ଜୟ ମା ରାମଚଣ୍ଡୀ, ଜୟ ମା ସମଲେଇ। ଆପଣ ସମକୁ ସମ୍ବଲପୁରିଆ ବ୍ୟାକର ଚ୍ୟାନେଲକେ ସ୍ୱାଗତ ହେ। ତ ସମକୁ ହ୍ୟାପି ନ୍ୟୁ ଇୟର। ତ ନ୍ୟୁ ଇୟର ସାଙ୍ଗେ ନ୍ୟୁ ଭ୍ଲଗ୍‌ଟେ ବି ଆଜି ନେଇକରି ଆସିଛେଁ। ତ ମୁଇଁ ଅଛେଁ ଆଜି ଆମର ସୋନପୁର ବ୍ରିଜ୍ ନେ। ତ ଆଜି ଆମେ ଯିମା ଇ ହିକୁଡ଼ି ନିକି, ଯେନ୍ଟା କି ଆମର ବ୍ରିଜ୍‌ର ଏଣ୍ଡିଂ ନିକି। ତ ସେନେ ମସ୍ତ ଗୁଟେ ମିଶନ ଶକ୍ତି କାଫେଟେ ଅଛେ, ସେନକେ ବୁଲି ଯିମା। ସେନର୍ ଆଇଟମ୍ ମାନେ ବି ଟେଷ୍ଟ କର୍ମା, ଯେନ୍ ଫୁଡ଼ର ଆଇଟମ୍ ମାନେ ବନୁଛେ। ତ ଭିଡ଼ିଓରେ ଏଣ୍ଡ ତକ୍ ବନି ରହୁନ୍। ତ ଆଗକେ ବଢ଼ମା ଏବେ। ତ ଦେଖିପାରୁଥିବେ, ମୁଇଁ ଏଇଟା ବ୍ରିଜ୍‌ର ଏଣ୍ଡିଂକେ ପଲେଇ ଆସିଲି, ମାନେ ରାଇଟ୍ ସାଇଡ଼୍ରେ ଆମର କାଫେଟା ଅଛେ, ଯେନ୍ଟା କି ଆମର ଓଡ଼ିଶା ସରକାରଙ୍କ ଦ୍ୱାରା ନିର୍ମିତ ହେ। ତ ଏନେ ଆମର ମହିଳା ସଂଗଠନ ଗ୍ରୁପ୍ ଇନେ ସହଯୋଗ କରୁଛନ୍। ଦେଖିପାରୁଥିବେ, ମିଶନ ଶକ୍ତି କାଫେ ଏଇଟା। ତ ଭାଇମାନେ, ଏତେ ବଢ଼ିଆ ସୁନ୍ଦର ଲୋକେସନରେ ଏଇଟା ଅଛେ, ମୁଇଁ ମାନେ ଭାବି ବି ନାଇଁ ପାର। ପୁରା ମହାନଦୀକେ ଟଚ୍ କରିକି ଜାଗାଟା ଅଛେ, ଅତି ସୁନ୍ଦର ଜାଗାଟେ। ତ କାଫେ ବି ଦେଖୁଛନ୍ କେତେ ବଢ଼ିଆ ହେଇଛେ। ତ ଯିମା ଆଗକେ ଟିକେ ବୁଲମା, କେନ୍ତା ହେଇଛେ ଆଗକେ ଦେଖମା। ବାହ ବାହ, ପୁରା ଚେୟାର ମାନେ ପଡ଼ିକରି, ବାହ, ଟେବୁଲ ମାନେ ପଡ଼ିକରି ମସ୍ତ ଅଛେ ଜାଗାଟା। ତ ଏଇଟା କାମ ଚାଲିଛେ ତାହେଲେ, କମ୍ପ୍ଲିଟ୍ ନାଇଁ ହେବାର୍ ତାଲି। ତ ମାନେ ଜଷ୍ଟ 10 ଡେଜ୍ ହଉଛି ବୋଧେ ଓପନିଂ ହେଇଛେ ଏଇଟା। ଦେଖିପାରୁଥିବେ କେତେ ବଢ଼ିଆ ଜାଗାଟେ ୟାର, ଆମର ସୋନପୁର ନେ ଅଛେ। ତ ଦେଖିପାରୁଥିବେ, ଏଇଟା ଆମର କାଫେଟା ହେ। ତ ଏଇଟା ଆମର ଆଲୋକ ଭାଇ ଆସିଛନ୍। ଦେଖୁନ୍, କାଫେଟା କେତେ ବଢ଼ିଆ ଲୋକେସନରେ ଅଛେ, ପୁରା ବ୍ରିଜ୍‌କେ ଟଚ୍ କରିଛେ, ଦେନ୍ ମହାନଦୀ ଆମର ପାଖେ ଅଛେ। ତ ଏବେ ଯାଉଁ ଦେଖମା କେନ୍ତା କେନ୍ତା ଖାନା ମାନେ ରଖିଛନ୍, କେନ୍ତା କେନ୍ତା ଖାନା ବନଉଛନ୍। ଦେଖମା କେନ୍ କେନ୍ ଆଇଟମ୍ ଅଛେ। ଆରେ ବାହ, ମଞ୍ଚୁରିଆନ, ପାସ୍ତା ବୋଧେ ଚାଲିଛେ, ଖାନା ବନା ଚାଲିଛେ, ରେଡ଼ି ନାଇଁ ହେବାର୍ ତାଲି। ତ ଆମେ ତ ମଞ୍ଚୁରିଆନ ବୋଧେ ରେଡ଼ି ହେଇପାରବା, ତ ମଞ୍ଚୁରିଆନ ଗୁଟେ ଅର୍ଡ଼ର ଦେମା। ତ ସେଟା ପିଆଜି ବନୁଛେ, ଗରମ ଗରମ ପିଆଜି। ଦେଖୁନ୍ କେତେ ବଢ଼ିଆ ଜାଗାଟେ, କେବେ କେବେ ଆସୁନ୍ ନା ଇଆଡ଼େ ବୁଲି। ତ ଆଲୋକ ଭାଇ ମଞ୍ଚୁରିଆନ ଅର୍ଡ଼ର ଦେଇ ଦେଇଛନ୍, ବାକି ରହଲା ଟେଷ୍ଟ କରବାର୍ କଥା। ଟେଷ୍ଟ କେନ୍ତା ଅଛି କରିକି ଜଣାମା। ଏବେ ଗରମ ଗରମ ପିଆଜି ଛଣା ହଉଛି। ବାହ, ପୁରା ରେଡ୍ ରେଡ୍ ହେଇଛେ ପିଆଜ ଭରିକିରି। ତ ଆମର ମଞ୍ଚୁରିଆନ ଅର୍ଡ଼ର ଦିଆହେଇଛେ, ଯାଉଁ ଆଗକେ ଟିକେ ବୁଲାମା, କେନ୍ତା ଅଛି ଲୋକେସନଟା, କେନ୍ତା ଅଛି ଜାଗାଟା ଦେଖୁନ୍। ତ ଦେଖିପାରୁଛନ୍ ଆମର ଏଇ ସୁନ୍ଦର ଜାଗାଟା, ବିୟୁଟି ଅଫ୍ ସୋନପୁର। ତ ଏଇଟା କାମ ଚାଲିଛେ ତାଲି, ତ କାମ କମ୍ପ୍ଲିଟ୍ ନାଇଁ ହେବାର୍ ତାଲି। କାମ ଯେତେବେଲେ କମ୍ପ୍ଲିଟ୍ ହେଇଯିବା ଆର୍ ଜାଗାଟା ଭଲ୍ ଲାଗ୍ବା, ଆର୍ ଏନ୍ଜୟ କରିବେ। ତ ଏବେ ବି ବହୁତଟି ଆସୁଛନ୍ ଭାଇ ବହେନ୍ ମାନେ, ବହୁତଟି ଆସୁଛନ୍, ଏନ୍ଜୟ କରୁଛନ୍ ଜାଗାକେ। ତ ଏଇନା ଗୁଟେ ଖାସିୟତ ରହେଲା ୟାର, ମାନେ ସାମ୍ନାରେ ନଦୀ, ପୁରା ନଦୀକେ ଟଚ୍ କରିକି ଏନ୍ତା ଲୋକେସନଟେ ଅଛେ, ତ ଭାବି ପାରୁଥିବେ କେତେ ମାନେ ବଢ଼ିଆ ଲାଗୁଥିବା ଜାଗାଟା। ତ ଥରେ ଆସଲେ ଜାନବେ। ତ ଆପଣମାନେ ଯିଏ ବି ସୋନପୁର ଆସୁଛନ୍, ତ ଏନକେ ଆସୁନ୍, ଆମର ହିକୁଡ଼ିକେ ଆସୁନ୍, ଆମର ସୋନପୁରର ମିଶନ ଶକ୍ତି କାଫେକେ ଆସୁନ୍, ଇନର୍ ଖାନା ମାନେ ଟେଷ୍ଟ କରୁନ୍, ଜାଗାକେ ଏନ୍ଜୟ କରୁନ୍। ତ ଆମର ସୋନପୁରିଆ ଭାଇମାନେ ତ ଏନକେ ଯିଏ ବି ନାଇଁ ଜାନବାର୍ ତାହେଲେ ଏନକେ ଆସୁନ୍, ଦେଖୁନ୍, ଜାଗାକେ ଏନ୍ଜୟ କରୁନ୍। ତ ଯାଉଁ, ଆମର ମଞ୍ଚୁରିଆନ ରେଡ଼ି ହେଲାନ, ଟିକେ ବୁଝମା। ତ ଥଣ୍ଡା ବି ଲାଗୁଛେ, ପହଲା କଫି କି ଚାହା ଟିକେ ପିଇଦମା, ଦେନ୍ ମଞ୍ଚୁରିଆନ ଖାଏମା। ତ ଆଲୋକ ଭାଇ ଯାଇଛନ୍ କଫି ଅର୍ଡ଼ର ଦେବାର୍କେ, ତ ଏବେ କଫି ଟେଷ୍ଟ କର୍ମା। ତ ଏଇଟା ମୁଇଁ କାଫେ ଆଡ଼େ ଯାଉଛେଁ। ବହୁତ ଶୀତ ଲାଗୁଛେ, ଗରମ ଗରମ କଫି ପିଇଲେ ଆର୍ ଟିକେ ଭଲ୍ ଲାଗ୍ବା, ଦେହଟା ଭଲ୍ ଲାଗ୍ବା। ତ ଏବେ ଆମର କଫି ଆସିଗଲା, ଆଲୋକ ଭାଇକେ ନେଇକରି ଆସିଛନ୍ କଫି। ବହୁତ ହେଲ୍ଦି କଫି ଜଣା ପଡୁଛେ, ଭଲ୍ ଲାଗୁଥିବା ସାୟଦ, ଟିକେ ଟେଷ୍ଟ କର୍ମା। କଫି ତ ଭଲ୍ ଅଛେ ୟାର, ମାନେ ଜଷ୍ଟ ଏଟା 15 ଟଙ୍କାର ଗ୍ଲାସ୍ ହେ। ଏତେ କମ୍ ଟଙ୍କାରେ ଏତେ ଟେଷ୍ଟି କଫି, ଏତେ ହେଲ୍ଦି କଫି ଆପଣ କାହିଁ ନାଇଁ ପାଇପାରନ୍। ତ କଫି ସାଙ୍ଗେ ସାଙ୍ଗେ ଆମର ମଞ୍ଚୁରିଆନ ବି ରେଡ଼ି ହେଇଗଲାନ। ତ ଏବେ ମଞ୍ଚୁରିଆନ ଟେଷ୍ଟ କର୍ମା, ଆଉ ଆପଣଙ୍କୁ ସେୟାର କର୍ମା କେନ୍ତା ଅଛେ। ଆଚ୍ଛା ଆଲୋକ, ଟେଷ୍ଟ କେନ୍ତା ଅଛେ? ଆର୍ ଲୋକ୍ କହୁଛନ୍ ଟେଷ୍ଟ ଭଲ୍ ଅଛେ, ତ ବାକି ରହେଲା ମୋର୍ ଟେଷ୍ଟ କରବାର୍, ତ ମୁଇଁ ବି ଟେଷ୍ଟ କରୁଛେଁ କେନ୍ତା ଅଛେ। ତ ଟେଷ୍ଟ ବି ଭଲ୍ ଅଛେ ୟାର୍, ବହୁତ ବଢ଼ିଆ, ବହୁତ ବେଟର୍ ଲାଗୁଛେ। ତ ଆପଣମାନେ ବି ଇନକେ ଆସୁନ୍, ଏନ୍ଜୟ କରୁନ୍। ତ ଭିଡ଼ିଓ ଏତ୍କିରେ ଏଣ୍ଡିଂ ହେଲା। ତ ଫିର୍ ନେକ୍ସଟ ଭିଡ଼ିଓରେ ଆସ୍ମା ନୂଆ ଟପିକ୍ଟେ ନେଇକିରି। ତ ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ଇ ସମ୍ବଲପୁରିଆ ବାଇକର୍କେ ଏନ୍ତା ସପୋର୍ଟ କରୁନ୍। ତ ଏତ୍କିରେ ରହେଲି, ଜୟ ମା ରାମଚଣ୍ଡୀ, ଜୟ ମା ସମଲେଇ। ଫିର୍ ଆସ୍ମି ନେକ୍ସଟ ଭିଡ଼ିଓରେ।